ତ ଦେଖୁନ୍ ଫ୍ରେଣ୍ଡସ୍, ଇଟା ହଉଛି ଆମର ଡାଲିମ୍ ଗଛ୍। ହ୍ୟାଲୋ ଟିକେ କରିଦେ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। Welcome back to my channel Tulsa Sambalpuri ବ୍ଲଗ୍‌ର ଆଜିର ନୂଆ ବ୍ଲଗ୍‌କେ ମୁଇଁ ତୁଲସା ଆପଣମାନକେ ସବକେ ସ୍ୱାଗତ କରୁଛେଁ ଫ୍ରେଣ୍ଡସ୍। ଆଉ ପ୍ଲିଜ୍ କିଏ ନୂଆ ଦେଖୁଛନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କରବାର୍ ତେଲ୍ ବେଲେ ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଭିଡ଼ିଓ ଭଲ୍ ଲାଗଲେ ଲାଇକ୍‌ଟେ କରବେ। ଆଉ ଯିଏ ଆଗରୁ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଛନ୍ ସେମାନକେ ବହୁତ ବହୁତ ଧନ୍ୟବାଦ। ଆଉ ନିଜର ଫ୍ରେଣ୍ଡମାନକେ ଆଉ ଫ୍ୟାମିଲି ଫ୍ରେଣ୍ଡକେ, ଫ୍ରେଣ୍ଡ ସର୍କଲ୍‌ରେ ପ୍ଲିଜ୍ ଭିଡ଼ିଓକେ ସେୟାର କରିଦେବେ। ତ ଆଜକା ଦିନ ହଉଛେ ଫ୍ରେଣ୍ଡ ସୋମବାର। ଏଇଟା ମୁଇଁ ଉଠଲି ଆଉ ଗାଧା ଗୁଧି କରିଦେଲି ନ। ଖରା ଖୁରି ଟିକେ ଆସିଗଲାନ, ଦେଖୁନ୍ ଖରା। ଆମେ ଛତ୍ ଉପରେ ଶୋଉଛୁଁ, ଘରେ ବହୁତ ଗରମ ହଉଛେ, ବିଲକୁଲ ଶୁଇ ନାଇଁ ହେବାର୍। କୁଲର୍ ଅଛେ, ବାକି ଘର୍ ବହୁତ ଗରମ ହେସି ଆଉ କୁଲର୍ ଚଲଲେ କେନ୍ତା ଯେ, ଯେନ୍ ନିକେ, ଯେତ୍କି ସେଟା କୁଲର୍‌ର ହବା ଯାଉଥିବା ସେତ୍କି ହିଁ ଥଣ୍ଡା ଲାଗୁଥିସି, ବାକି ଆଡ଼େ ଏତେ ଗରମ ଲାଗ୍ସି, ପୁରା ଘରକେ ଢୁକି ଗଲେ ନେ କହୁନ ଏନ୍ତା ଲାଗ୍ସି ଯେ, ଆଉ ସକାଲୁ ତ ଉଠି ନି ହୁଏ ହେନ୍ତା ଥି, କୁଲର୍ ଥି ଶୁଇଲେ ନିଶୋଷ ଲାଗ୍ସି ମତେ, ଘର୍ ପୁରା ଗରମ ଲାଗୁଥିସି କିନି। ବେଲେ ହେତରର୍ ଲାଗି ଛତ୍ ଉପରେ ବଢ଼ିଆ ଲାଗୁଛେ। ତ ଇନ ବି ଆମେ ବାହାରେ ଶୋଉଛୁଁ ଛତ୍ ଉପରେ। ଆଉ ଘରେ ତ ହେନ୍ତେ ଦୁଆରେ ଶୋଉଥିଲୁ। କୁଲର୍‌ର ହବା ଟିକେ ହେତେ ମତେ ଭଲ୍ ନାଇଁ ଲାଗେ। ହେ ପଙ୍ଖାରଟା ପଛେ ଠିକ୍ ଥିସି, ବାକି କୁଲର୍ ନୁ ଶୁଇକରି ସକାଲକେ ଉଠ୍ ମେତା ନାଇଁ ଲାଗେ, ଆଉ ବାହାରକେ ଏନ୍ତା ଆସଲେ ନିଶୋଷ ବାଗିର୍ ଲାଗ୍ସି, ଟିକେ ଭଲ୍ ନାଇଁ ଲାଗେ। ହେତରର୍ ଲାଗି ଆମେ ଏଇଟା ଛତ୍ ଉପରେ ଶୋଉଛୁଁ, ବେଲେ ଜଲ୍ଦି ନିନ୍ଦ ବି ଖୁଲି ଯାଉଛେ। ତ ଏଇଟା ଉଠଲି, ଗଧା ଗୁଧି କରିଦେଲି, ଆଉ ଆଜକା ମୁଇଁ ବନାମି ଚକେଲ୍। କେଲକା ଚଉଲ୍ ବୁତରେଇ ଦେଇଥିଲି, ହେତି ବିରି, ଉଷନା ଚଉଲ୍ ଦୁଇଟା, ଉଷନା ଚଉଲ୍ ଦୁଇଟା ବେଲେ ଅଲୁଆ ଚଉଲ୍ ଏନ, ଖାଲି ଉଷନା ଚଉଲ୍ ମୁଠେ ପକେଇଥିଲି, ବିରି ଆଉ ମୁଇଁ ଯେନ୍ ଘରୁ ଆନିଥିଲି ଚନା ଦାଏଲ୍ ଦୁଇଟା, ହେଟା ସବୁ ପକେଇ ଦେଇଛେଁ। ହେନ୍ତା କଲେ କେନ୍ତା ହେସି, ଚକେଲ୍ ପୁରା କଅଁଲ୍ କଅଁଲ୍ ଆଉ ନରମ୍ ହେସି। ତ ଆଜକା ବନୁଛେ ଫ୍ରେଣ୍ଡସ୍ ଚକେଲ୍। ଆଉ ମୁଇଁ ଘରକେ ଗଲେ କେନ୍ତା ଯେ, ଲେଟ୍ରିନ୍ ବାଗିର୍ ହେଇଯାଏସି। ସେ 12-1 ବାଜଲେ ଯେ ଗଧା ବୁଡ଼ା ମା ଘର୍ ଗଲେ ହେନ୍ତା ଲାଗ୍ସି କିନି ଅଲସୁଆ ବାଗିର୍। ତ ଆପଣମାନକେ କାହାକେ ହେନ୍ତା ଲାଗ୍ସି ମତେ କମେଣ୍ଟରେ ବତାବେ। ବେଲେ କେନ୍ତା ଯେ ହଁ, ବୋହୂମାନେ ତ ଅଛନ୍ ନ, କରବେ ନ, ମୁଇଁ ଫିର୍ କାଣା କରମି ହେନ୍ତା ବାଗିର୍ ଲାଗ୍ସି। ତ ଏଇଟା ମୁଇଁ ବନଉଥିଲି ଚକେଲ୍ ଦେଖୁନ୍, ଆଉ ଇଆଡ଼େ ମା ଏଇଟା ଚଟନିର ବ୍ୟବସ୍ଥା କରୁଛନ୍। କି ଜାନି କେନ୍ତା ଯେ, ଘରକେ ଗଲେ ହେନ୍ତା ଲାଗ୍ସି, ମା ସାଙ୍ଗେ ବସିଥିସି କଥାବାର୍ତ୍ତା ହେଇକରି, କିଛି ହେନ୍ତା କରବାର୍ ଲାଗି ମନ୍ ନାଇଁ ଲାଗେ। ବାକି ଇନ ନି କଲେ ଆର୍ ଚଲବା କେ କହୁନ୍ ତ ଶାଶ୍ ଘରେ। ବାକି କେ କେ ନିଜର୍ ମା ଘର୍ ଗଲେ ହେନ୍ତା ଲାଗ୍ସି, ମତେ କମେଣ୍ଟ କରିକିରି ବତାବେ। ତ ଏଇଟା ଦେଖୁନ୍, ଇ ତାୱା ୟୁଜ୍ ନାଇଁ କରୁଥେଁ ହେତେ ଫିର୍। ପହଲା ପହଲା ଲଟକିଲା ଗୁଟେ ଦୁଇଟା, ଆଉ ତାର୍ ପରେ ଇହାଦେ ଅଏନ୍ ହଉଛେ। ସବୁଥର ହେନ୍ତା ହେସି, ତାୱାକେ ହେନ୍ତା ପକେଇ ଦେଇଥିସନ୍, କିଛି କରନ୍ ନାଇଁ ମା ବେଲେ। ସବୁଥର ଯେଭେ ଚକେଲ୍ କର୍ମି ବେଲେ ଗୁଟେ ଅଧେ ଲଟକିବା। ଅଏନ୍ କରି ହୁଏନି, ହିଟେନି। ତ ତେଲ୍ ଟିକେ ଟିକେ ଇଟା ଜହ ଦେଲେ ଫିର୍ ଅଏନ୍ ହେସି, ତ ବଢ଼ିଆ ହିଟୁଥିଲା ଚକେଲ୍ ମାନେ ଫିର୍ ଗୁଟେ ହେଲା ବାଦ୍। ତ ଏଇଟା ମା ବାଟୁଛନ୍ ଚଟନି। ଦେଖୁନ୍, ଏଇଟା ମୁଇଁ କହୁଥିଲି ଏତେ ଚିକନ୍ କରି ନାଇଁ ବାଟ, ପୁରା ଚିକନ୍ କରି ବାଟି ଦେସନ୍ କିନି ଘାରି ଘାରି ମସଲା। ହଁ, ହେଇଗଲା, ଆନୁଛେଁ। ଆଉ ଖାଇଲେ ଆନବି, କମ୍ ହେଇଛେ। ମତେ ଶୋଷ ଲାଗୁଛେ ବହୁତ। ଇଏ ତ ହେନ ମୁଇଁ କେନ୍ତା କରସି, ଚକେଲ୍ ବନାଲେ, ଇହାଦେ ମିକ୍ସି ଥି ବାଟି ଦେସି ଏଭେ। ଆଘୁ ନେହେ ତ ଶିଲେ ବାଟୁଥିଲି। ଆଉ ଆମର୍ ମିକ୍ସି ପୁରା ବଢ଼ିଆ ହେସି, ଯେତ୍କି ବତରେ ରଖ୍ମି ବୋଲବେ ହେତ୍କି ବତରେ ରହେସି। ଘାଏକେ ଏନ୍ତା ଗୁଟେ ଗୁଟେ ମିକ୍ସି ଥି ଚିକନ୍ ହେଇଯାଏସି କିନି, ପୁରା ଚିକନ୍ ଫେପଲ୍ ଉଠଲା ବାଗିର୍, ବାକି ହେନ୍ତା ନି ହୁଏ। ଦମନ ଯେନ୍ ଅଛେ ମିକ୍ସି ଆମର୍ ଛୋଟ୍ ଜାର୍ ଥି ଯେତ୍କି ବତରେ ରଖ୍ମି ବୋଲେ ହେତ୍କିରିଆ ହେସି। ଆଉ ଏନ୍ତା ବି ନାଇଁ ଲାଗେ କି ମିକ୍ସି ଥି ବଟା ହେଇଛେ ବାଗିର୍, ମିଠା ଲାଗ୍ସି ଚଟନି ବି। ଆଉ ଇମାନେ ଚଟନି ଥି ହିଁ ଖାଏସନ୍, ବହୁତ ପସନ୍ଦ କରସନ୍, ଚକେଲ୍ ବୋଲି ନାଇଁ, ଯାହା ଜିନିଷ୍ ବି ହଉ। ଆ, ଲାନ୍ ତ ଲାନ୍, ଇ ଭିତରେ ମା। का का भाजी? सेम भाजी, खोटनी भाजी, करमत्ता भाजी। का का भाजी? ऋण के आनबू के अच्छा। की करा बहु अभी का दे। आया। कौन है? केन भाजी रखमा? चेंज भाजी। हाँ। चेंज हे, करमत्ता हे। केते। ତ ଏଇଟା ଦେଖୁନ୍, ସକାଲୁ ଆମେ କଥା ଲାଗୁଥିଲୁ ମା ସାଙ୍ଗେ ଯେ ଶାଗ୍ ମାନେ କେନ୍ତା ନି ଆସବାର୍ ଗୋ, କଲମୋ ଶାଗ୍, ଲଲତା ଶାଗ୍, ସବୁ ଭାଜି ଶାଗ୍ ଆଏସି, ଆଜ୍ କେନ୍ତା ନି ଆଏବାର୍ ବୋଲୁନ୍ ବୋଲୁନ୍ କଥା ହଉଥିଲୁ, ଏଇଟା ଆସିଗଲା। ତ ଗଲା ଭିଡିଓରେ ବି ମୁଇଁ ସେଥର ଆସିଥିଲି ବେଲେ ବି ଦେଖେଇଥିଲି, ଇ ଜଣେ ଆନସନ୍ ଇଆଡ଼କେ ଶାଗ୍ ମାନେ, ସବୁ ଶାଗ୍। ତ ଏଇଟା ଲଲତା ଶାଗ୍ ରଖଲି, ମା କାଏଁ ଶାଗ୍ ରଖମା ବୋଇଲେ ଯେ ଲଲତା ଶାଗ୍ ରଖଲି। ସବୁଦିନ ତ ଆନୁଥିସନ୍ ନ ସେ କଲମୋ ଶାଗ୍ ବି, ବେଲେ ଦିନେ ଇଟା, ଦିନେ ହେଟା। ଆଉ ଇମାନକର୍ ଚଲେ ତ ସବୁ ଶାଗ୍‌କେ ଘିନି କରି ଏଖେ ଦିନେକେ ରାନ୍ଧ ବୋଲସନ୍, ହେନ୍ତା ବାଗିରେ। କେଁ କେଁ ଶାଗ୍ ଆନିଛେ ଯେ ବୋଲୁଥିଲି, କଲମୋ ଶାଗ୍ ଫେର୍ ଆନିଛେ ବୋଲି, ବେଲେ କାଏଁ ସେ ନି ରଖଲ ବୋଲସନ୍। ଦିନେକେ ଦୁଇ ଦୁଇଟା ଶାଗ୍, ଦୁଇଟା ତିନିଟା ଶାଗ୍ ମତେ ତ ନାଇଁ ଲାଗେ। ବେଲେ ଏଇଟା ଲଲତା ଶାଗ୍‌କେ ରଖଲି, ମା ହିଆଡ଼େ ଚୁଲ୍ହି ପାଏନ୍‌କେ ମଢ଼େଇ ଦେଇଥିଲେ ଚୁଲ୍ ଲଗେଇକିରି, ଭାତ୍ ବି ହେଟା ହେଇଗଲାନ, ମୁଇଁ ଘାଣ୍ଟି ଦେଉଥିଲି। ଆଉ ଏଇଟା ଗ୍ୟାସ୍ ଥି ରାନ୍ଧୁଛେଁ ମୁଇଁ ଲଲତା ଶାଗ୍। ଆଉ ଚନା ବୁତରେଇ ଦେଇଥିଲେ ରାତି, ଚନା ଆଉ ଉଇଲ୍‌କେ ଭାଜ୍ମି, ପଖାଲ୍ ବନାମି। ମତେ ତ ବିଲକୁଲ୍ ଅନ୍ ନାଇଁ ଲାଗେ ପୁରା ଦୁହି ବେଲ ଭାତ୍ ଗରମ୍ ଗରମ୍। କାଏଲ୍ ହେନ୍ତା ଇମାନେ ବି ପସନ୍ଦ ନାଇଁ କଲେ। ହେନ ଯେତେବେଲେ ଜର୍ ହେଲା, ତାର୍ ବାଦ୍ ପଖାଲ୍ ଖାଇଛନ୍ କିନି, ପଖାଲ୍ ଆଉ ଆମ୍ ସାଙ୍ଗେ। ତ ପଖାଲ୍ ବନାବ ବୋଇଲେ ଆଜକା ପଖାଲ୍ ରାନ୍ଧିଛେଁ। ଆଉ ଏଟା କଲମୋ ଶାଗ୍‌କେ ରାନ୍ଧୁଛେଁ ଆଉ ଚନା ଆଉ ଉଇଲ୍‌କେ ଭାଜ୍ମି। ତ ଧୁଇକରି ଶାଗ୍‌କେ ଛାଏନ୍ ଉପରେ ଏଟା କୁଲାଥି ଦେଇ ବି ଦେଇଥିଲି, ଛାଏନ୍ ଉପରେ ବୋଲସିନ, ଆଜବେଷ୍ଟର ଉପରେ ଥୁଇ ଦେଇଥିଲି, ପାଏନ୍ ନିଥିରବା ବୋଲିକିରି, ଫିର୍ ବି କେତେ ପାଏନ୍ ବାହାରଲା। ଆଉ ଟିକେ ଜହ ଟିକେ ଘେଙ୍ଗଲାଲା ବାଗିର୍ ହଉଥିଲା, ବାକି ହେଥିର ଲାଗି ଟିକେ ସୁଖା ସୁଖା ଭାଜି ଦେଇଛେଁ। ତ ଏଇଟା ହେଇଗଲା ଦେଖୁନ୍ ଶାଗ୍, ଆଉ ଇହାଦେ ଏଇଟା ଚନାକେ ବି ଭାଜି ଦେଲି। ତ ବନିଗଲା ଫ୍ରେଣ୍ଡସ୍ ମୋର୍ ଚନା ତୁନ୍। ଦେଖୁନ୍, ବନ୍ଦ ବି କରିଦେଲି ନ ଗ୍ୟାସ୍। ଏନେ ଅନ୍ଧାର ଅନ୍ଧାର ଟିକେ ଦିଶୁଛେ ଯେ, ଆପଣମାନକେ ଟିକେ ଅନ୍ଧାର ଦିଶୁଥିବା, ବାକି ଇହାଦେ ଦିଶୁଛେ ଦେଖୁନ୍। ସରଲା ରନ୍ଧା ବଢ଼ା। ବାପରେ, କେତେ ଗରମ ହଉଛେ, ବହୁତ ଖରା ହଉଛେ ଆମର ଇନ, ବହୁତ, ବହୁତ, ପୁରା ବହୁତ ଗରମ ଲାଗୁଛେ। ତ ଦେଖୁନ୍ ଫ୍ରେଣ୍ଡସ୍, ଇହାଦେ ଟାଇମ୍ ହେଇଗଲାନ 5:30, ଆଉ ମୁଁ ମୁହାଁ ଧୁଇ କରି ମୁଇଁ ହେଇଗଲିନ ରେଡ଼ି। ଆଉ ପାଏନ୍ ଟିକେ ବସେଇ ଦେଇଛେଁ ଏଟା ଗ୍ୟାସ୍ ଥି। ପଖାଲ୍ ତ ଗୁର୍ଦୁ ରାନ୍ଧିଥିଲୁ, ପଖାଲ୍ ଅଛେ, ଯେ ଯେ ଭାତ୍ ଖାଇବେ ତାକର୍ ଲାଗି ବସେଇ ଦେଇଛେଁ ଏଟା ପାଏନ୍ ଟିକେ। ଆଉ ଏତେ ଗରମ ହଉଛେ ଯେ ନାଇଁ କହୁନ୍, ନାଇନ ବହୁତ ଗରମ ହଉଛେ ଆମର ହେନ, ଜନା ନାଇଁ ପଡୁଥାଇ। ଆଉ ନୂଆ ଘର ଲାଗି ହେନ ରହିଯାଉଁ କିନି, ତ ଯେନ୍ତା ହଉ ଟିକେ ଥଣ୍ଡା ଥଣ୍ଡା ଲାଗ୍ବା, ବାକି ଇନ ଏତେ ଗରମ ପୁରା ଗୁଲଗୁଲେଇ ଦଉଛେ, ନାଇଁ କହନ। ଆଉ ଗୁଟେ ବଢ଼ିଆ ଜିନିଷଟେ ମୁଇଁ ଆପଣମାନକେ ଦେଖାମି, ଆମର୍ ଜଷ୍ଟ ଗେଟ୍ ନ ଲାଗିଛେ। ମୁଇଁ ଆଗରୁ ଆପଣମାନକେ ଦେଖେଇଥିମି କି ନାଇଁ ଦେଖେଇ କି ଜାନି। ମୁଇଁ ଆଇଲି ବେଲେ ଏତେ ଛୋଟ ଗଛ୍ ଥିଲା, କେତେ ହାତେ ଲହ ଲମି ଥିଲା, ବାକି 2 ବରଷରେ ଆମର୍ ଡାଲିମ୍ ଗଛ୍ କେତେ ବଡ଼ ହେଇଯାଇକରି ହେଥିରେ ପୁରା 10ଟା 12ଟା ଡାଲିମ୍ ଫଲିଛେ, ଫଲିଥିଲା, ଇହାଦେ ଦୁଇ ତିନିଟା ଅଛେ। କାଏଁ ବେଲେ ଆମର୍ ଇନିକେ ପାଖେ ମାକଡ଼ ମାନେ ରହେସନ୍, ଆସିକିରି ସବୁ କାହାର ମାୟା, କାହାର ଆମ୍, ଆଉ କାହାର ଡାଲିମ୍, ଆମର୍ ଡାଲିମ୍ ସବୁ କଞ୍ଚାଟାକେ ହିଁ ବୁହି ନେଲେ, ନାଇଁ ତ 15 ଦିନ ମାସେ ରହିଥିଲେ ପାଚି ବି ଯାଇଥିତା। ମୁଇଁ ଦେଖଉଛେଁ ଆପଣମାନକେ, କେତେ ସୁନ୍ଦର ଆଉ ବଢ଼ିଆ ଲାଗ୍ସି କି ନି ନିଜର୍ ଘର୍ ଆଗଡ଼େ କି ବାଏର୍ ଥି କାଁ ଜିନିଷଟେ ଫଲିଥିଲେ। ଆଉ କାଲକା ମା ତୁଲି ବି ଦେଇଥିଲେ ମତେ ଗୁଟେ ଯେ ମୁଇଁ ଫଟେଇକରି ଖାଇଲି ବି କାଟିକରି ବେଲେ ଟିକେ ଖଟା ଖଟା ବି ଲାଗଲା, ବହୁତ ବଢ଼ିଆ ଲାଗୁଥିଲା। ଆଉ ଦୁଇଟା ଅଛେ ତେଲ୍, ତ ମୁଇଁ ଭିଡିଓକେ ବନେଇ ପକାସି, ଆପଣମାନକେ ଦେଖାସି ବୋଇଲି, ନାଇଁ ତ ଫିର୍ ମାକଡ଼ ନେଇଗଲେ ଗଲା। ତ ଦେଖୁନ୍ ଫ୍ରେଣ୍ଡସ୍, ଇଟା ହଉଛେ ଆମର ଡାଲିମ୍ ଗଛ୍। ଆଉ ଦୁଇଟା ଇଟା ଅଛେ ତେଲ୍, ମା ଗୁଟେ କାଲ୍ ତୁଲିଥିଲେ ଯେ ମୁଇଁ ଖାଇଲି, ବହୁତ ବଢ଼ିଆ ଲାଗଲା। ଇଟା 2 ବରଷ ଥି ଗଛ୍ ଏତେ ବଡ଼ ହେଇଯାଇଛେ ଦେଖୁନ୍। ପତର୍ ବି ଭଲସେ ନାଇଁ ଦିଶବାର୍, କାଏଁଯେ କି ଇଥି ସେ ଅପରାଜିତା ଲହ ବି ଅଛେ ଆଉ ମଲି ବୁଟା ବି ଅଛେ। ତ ହେନ୍ତା ସାତଟା ଆଠଟା ପୁରା ମାକଡ଼ ବୁହି ନେଲେନ। ଆଉ ଏଇଟା ଦୁଇଟା ବାଞ୍ଚିଛେ ନ ଦେଖୁନ୍, ହେଟା ଗୁଟେ ଆଉ ଏଇଟା ଗୁଟେ। ମାସେ ରହେଲେ ପାଚି ବି ଯିବା, ବାକି ହେତ୍କି ଦିନ ତକ୍ ନାଇଁ ବଞ୍ଚେ। ଦେଖୁନ୍ କେତେ ବଢ଼ିଆ ଲାଗ୍ସି ନା, ନିଜର୍ ଘର୍ ଆଗଡ଼େ ଅଛେ। ଦେଖୁନ୍, 2 ବରଷ ଥି ଗଛ୍ ଏତେ ବଡ଼ ହେଇକରି ଡାଲିମ୍ ବି ଫଲଲାନ। ହ୍ୟାଲୋ ଟିକେ କରିଦେ। ତ ଦେଖିଲେ ଫ୍ରେଣ୍ଡସ୍, ଆମର୍ ଗଛେ ଫଲିଛେ, 10ଟା 11ଟା ଫଲିଥିଲା, ନେଇକରି ଖାଇଦେଲେ। ଆଉ ଦୁଇଟା ନ ମାତ୍ର ବାଞ୍ଚିଛେ, ଏଟା ବି କିଏ ଜାନେ ନେଇକରି ଖାଇ ବି ଦେବେ। ତ ବାପରେ, ଗରମ ନାଇଁ କହନା। ତ ଚାଲନ୍ ଫେର୍ ବ୍ଲଗ୍‌କେ କରୁଛେଁ ଇନ ଏଣ୍ଡ। ଆପଣମାନକେ ଆଜି ଭିଡିଓଟା କେନ୍ତା ଲାଗଲା ଯେ କମେଣ୍ଟ କରି କରି ବତାବେ। ଆଉ ପ୍ଲିଜ୍ ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍ ବୋଲେ ପ୍ଲିଜ୍ ଚ୍ୟାନେଲ୍‌କେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍। ଆଉ ଯେନ୍ ମାନେ ସବସ୍କ୍ରାଇବ୍ କରିଛନ୍ ସେମାନକେ ବହୁତ ବହୁତ ଧନ୍ୟବାଦ। ବାଏ, କଥା ହେମା ଆଉ ଗୁଟେ ବ୍ଲଗ୍‌ରେ।